ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ଭଲ୍ ଥିବେ। ତ ଇହାଦେ କା ଟାଇମ୍ ହେଇଛେ 8:15। ମୁଇଁ ମୋରଟା ସବୁ ପୂଜା ପାଠ ଦେଖୁନ୍ ଯେ ସରିଗଲାନ, ପୂଜା ପାଠ ସବୁ କରି ସାରିନେଲିନ। ତ ଆଜକା ତ ହଉଛେ ପୁଷପୁନି, ଆଉ ପୁରା ବର୍ଷା ବି ହଉଛେ ବହୁତ ଜୋରରେ। ଶୀତ୍ ମାସେ ବି ଏନ୍ତା ବର୍ଷା ହଉଛେ, ବର୍ଷା ହଉଛେ, ନାଇଁ ଛାଡ଼ବାର୍ ବି। କେନା ଅନ୍ଧାର କରିଛେ, କେନା ବାଦଲ କରିଛେ। ତ ଆଜକା ତ ହଉଛେ ପୁଷପୁନି। ତ ଚାଲୁନ୍, କାଣା କାଣା ବନାମି ଆପଣମାନଙ୍କୁ ସବୁ ଦେଖାମି, ଭିଡିଓକେ କଣ୍ଟିନ୍ୟୁ କରୁନ୍। ଦେଖୁନ୍ କେନା ବର୍ଷା ହଉଛେ ଯେ। ଆଉ କାଣା କାଣା ବନାମୁ ଯେ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଏ ଦାଦା ବଲ୍, ଦାଦା, ଦାଦା, ବାବୁ ଇଟା ରଡୁଛେ, ଦେଖୁନ୍। ଦେଖ ରେ, ଆହାନ୍ ପୁତୁଲ, ଆହାନ୍ ପୁତୁଲ, ଦେଖ ରେ ବାପଲା। କେନ୍କେ ଯିବୁ? ମୋବାଇଲ ଚଲାଲା, ଇଟା ଏନ୍ତା ଘିଚବାର ଚେଷ୍ଟା ଖାଲି ତାରଟା ଚାଲିଛେ ନ। ଘିଚବା ବୋଲଛେ, ଆ ବୋଲଛେ, ମୋବାଇଲ ହେବା। ହେ ଦେ ଦେଖ, ଏ ଦେ ଦେଖ, ଏ ଦେ ପୁତୁଲ ଗୁଟେ ଦେ, ପୁତୁଲ, ତି ପୁତୁଲ ଗୁଟେ ଦେ। ଏ ଦେଖ, ତି ପୁତୁଲ ଦେ, ତି ପୁତୁଲ। କେନ୍କେ ଉତିରବୁ, ପେନ୍ ବର୍ଷେ। ଭିଡିଓକେ କଣ୍ଟିନ୍ୟୁ କରୁନ୍, ଚାଲୁନ୍ ବନାମା। ଆଉ ଇଟା ଦେଖୁନ୍, ମୁଇଁ ପହେଲା ବନଉଛେଁ ବିରିହି ବରା। ତ ଇଟା ବିରିହିକେ ପହେଲା ଫେଣ୍ଟି କରି ରଖିନେଇଛେଁ। ଫେଣ୍ଟି ନେଲି ବେଲେ ତାରପରେ ସେଟା ଟିକେ ବହୁତ ସଫ୍ଟ ହେଇଗଲା। ତାରପରେ ମୁଇଁ ଏଥି ଦେଇନଉଛେଁ ପିଆଜ୍ କାଟି କରି ରଖିଥିଲି, ଆଉ କାଟି କରି ରଖିଥିଲି ଧନିଆ ପତର୍ ଦେଇନଉଛେଁ। ତାରପରେ ସେଥିରେ ମୁଇଁ ଦେଇନଉଛେଁ ନୁନ୍ ଆଉ ସୁଢ଼ା ଟିକେ ଦେମା। ସୁଢ଼ା ଟିକେ ଦେଲେ କାଣା କି ବିରି ବରା ସଫ୍ଟ ହେବା ଆଉ ଟିକେ ଫୁଲବା। ତ ଦେଖୁନ୍, ସବୁକେ ମୁଇଁ ମିକ୍ସ କରି ନଉଛେଁ ପୁରା। ଇଟା ପୁରା କିନି ସେ ଯେନ୍ ହୋଟେଲ୍ ନୁ ବନାସନ୍, ପୁରା ହେନ୍ତା ହିଁ ହେବା ବିରି ବରା। ଉପର୍ ପୁରା କ୍ରିସ୍ପି ହେବା ଆଉ ଭିତର୍ ପୁରା ନରମ୍ ହେବା। ତ ଦେଖୁନ୍, ମୁଇଁ ସବୁକେ ମିକ୍ସ କରିନେଲି ଆଉ ଟିକେ ଫେଣ୍ଟି ନେଲି। ତାରପରେ ଇଟା ତେଲ୍ ଇଆଡ଼େ ମୁଇଁ ବସେଇଥିଲି, ଗରମ୍ ହେଇଗଲାନ ଆମର୍ ତେଲ୍। ତେଲ୍ ଗରମ୍ ହେଇଗଲା ପରେ ମୁଇଁ ତାରପରେ ଦେଇନଉଛେଁ ଇଟା ଏନ୍ତା ମଝି ଏନ୍ତା କଣା କଣା କରି କରି ଦେଇନଉଛେଁ ଆମର୍ ବିରି ବରାକେ। ତ ଦେଖୁନ୍, କେତେ ସୁନ୍ଦର୍ ପୁରା ହେଇଛେ ଆମର୍ ବିରି ବରା। ପୁରା କେତେ ସଫ୍ଟ ହେଇଥିଲା, ଉପର୍ ପୁରା କ୍ରିସ୍ପି ଆଉ ଟାନ୍ ଆଉ ଭିତର୍ ପୁରା ନରମ୍ ହିଁ ହେବା, ଏନ୍ତା ହିଁ ଛାନବେ। ଦେଖୁନ୍, ଇଟା ହଉଛେ ଆମର୍ ବିରି ବରା। ଆଉ ବିରି ବରା ବନାଲେ ବେଶୀ କରି ବିରି ଟିକେ ଦେଲେ ସେଟା ବହୁତ ବଢ଼ିଆ ଆଉ ବହୁତ ସଫ୍ଟ ବି ହେସି। ତ ମୁଇଁ ଏଥି ଅଧିକା ବିରି ହିଁ ଦେଇଥିଲି ଆଉ ଚାଉଲ୍ କମ୍ ଦେଇଥିଲି। ତ ଦେଖୁନ୍, ଇଟା କେନ୍ତା ଲାଲ୍ ପୁରା ହେଇଗଲାନ, କେତେ ସୁନ୍ଦର୍ ବି ଦିଶୁଛେ। ଆଉ ବିରି ବରା ଥି ଶାଗ୍ ବି ଦେଇକରି ଅଧା ଲୋକ୍ ବନାସନ୍, ବାକି ପିଆଜ୍ ଦେଲେ ବହୁତ ବଢ଼ିଆ ଲାଗ୍ସି। ତ ହେଥିଲାଗି ମୁଇଁ ଏଥି ପିଆଜ୍ ହିଁ ଏକା ଦେଇନେଇଥିଲି। ତ ମୁଇଁ ତ ଏନ୍ତା ବନଉଛେଁ। ଦେଖୁନ୍, କେତେ ସୁନ୍ଦର୍ ହେଇକରି ବାହାରଲା ଆମର୍ ବିରି ବରା। ଆଉ ଥରେ ଦେଖୁନ୍, ମୁଇଁ ଆଉ ଥରେ ଆଉ ଘନି ଛାନି କରି ଆପଣମାନଙ୍କୁ ମୁଇଁ ଦେଖେଇ ନଉଛେଁ। ହାତେ ପେନ୍ ହାତ୍ ହେଇକରି ଏକା କରବେ। ପେନ୍ ହାତ୍ ନାଇଁ ହେଇଗଲେ ସବୁ ସେ ଯେନ୍ ବିରି ଥିବା ସବୁ ହାତେ ଲଟକି ହେଇଯିବା। ବେଲେ ପେନ୍ ଟିକେ ହାତ୍ ହେଲେ ଏଟା ସବୁ ଯେନ୍ ଚାଉଲ୍ ଆଉ ବିରି ଥିସି ହାତୁ ପୁରା ଖସରି ହେସି। ତ ଦେଖୁନ୍, କେତେ ସୁନ୍ଦର୍ ହଉଛେ, ପୁରା ଗୋଲ୍ ଗୋଲ୍ ହିଁ ଏକା ହେଇଥିଲା, ବହୁତ ସୁନ୍ଦର୍ ବି ହେଇଥିଲା ସେଟା। ଦେଖୁନ୍, ଏଟା ଆମର୍ ବିରି ବରା। ଆଉ ପୁରା ହୋଟେଲର୍ ବାଗିର୍ ହିଁ ଲାଗୁଥିଲା, ଆଉ ହୋଟେଲର୍ ବାଗିର୍ ବି ହେଇଥିଲା ଏଇଟା ବିରି ବରାଟା। ହୋଟେଲ୍ ନୁ ଯେନ୍ତା ଛାନଲେ ଉପର୍ ଯେନ୍ତା ଟାନ୍ ଥିସି ଆଉ ଭିତର୍ ଯେନ୍ତା ନରମ୍, ଏଟା ବି ଏନ୍ତା ହିଁ ଏକା ହେଇଥିଲା। ତ ଦେଖୁନ୍, ଏଟା ମୋର୍ ପୁରା ଲାଲ୍ ଲାଲ୍ ହେଇଗଲାନ। ଆଉ ହେଇଗଲାନ ଏଇଟା ଆମର୍ ବିରି ବରା। ଆଉ କେତେ ସୁନ୍ଦର୍ ହେଇଛେ, ଆପଣମାନେ ଦେଖିକରି ହିଁ ଜାନିପାରବେ କେତେ ବଢ଼ିଆ ହେଇଛେ ଯେ। ତ ଦେଖୁନ୍, ଏଇଟା ଆମର୍ ରେଡି ହେଇଗଲା ବିରି ବରା ଆଉ ଚଟନି। ଏ ଦେଖ, ଚାରି ମା ପୁଅ ବସିକରି ବିରି ବରା ପହେଲା ନାସ୍ତା ଖାଉଛୁଁ। ବ୍ୟାକ୍ ସାଇଡ୍ କରି ଟିକେ ଦେଖିନୁ ବିରି ବରା। ଦେଖିନୁ ଟିକେ ବିରି ବରା, ବିରି ବରା ଆଉ ଚଟନି, ବିରି ବରା ଆଉ ଚଟନି ଆଉ ସସ୍। ସୋମ୍ ଚଟନି ନାଇଁ ଖାଏ? ସୋମ୍ ଚଟନି ନାଇଁ ଖାଏ, ଏଇଟା ସସ୍ ଥି ଖାଉଛେ ସେ। ଖା ରେ। ଏଇଟା ଆମର ଆହାନ ପୁତୁଲ ବି ବସିଛେ। ତାହାକେ ବି ଗୁଟେ ଦିଆ ହେଇଛେ। ଏଇଟା ଆମର ଆହାନ ଫିକୁଛେ। ତାରପରେ ଏଇଟା ଆମର ଆଜ୍ଞା ଆନିକରି ଆସଲେ ମାଂସ, ମଟନ୍। ଏଇଟା ଦେଖୁନ୍, ଦେଶୀ ମଟନ୍, ଗାଁ ମାନକେ ଯେନ୍ ମାରସନ୍, ଏ ମଟନ୍ ଏକା। ଏଟା ରାନ୍ଧଲୁ, ବାନ୍ଧଲୁ, ରାନ୍ଧଲା ଭିଡିଓ ଆପଣମାନଙ୍କୁ ଦେଖେଇ ହିଁ ନାଇଁ ପାରଲିନ। ବାବୁର ଲାଗି ସେ ଚେତିଥିଲା, ଆଉ ନାଇଁ ଭିଡିଓ ହିଁ ନାଇଁ ବନେଇ ହେଲା। ତ ଦେଖୁନ୍, ଏଇଟା ଆମେ ଆଜ୍ ରାନ୍ଧିଥିଲୁ ଭାତ୍, ଫୁଲକୁବି ଚିପ୍ସ, ଦାଏଲ୍ ଆଉ ମାଂସ ଆଉ ପାପଡ଼। ତ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରବେ, ଆଉ ନୂଆ ହେଇକରି ଯେନ୍ମାନେ ମୋର୍ ଚ୍ୟାନେଲ୍ରେ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ତାହେଲେ ବେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ। ଆଉ ଗୁଟେ ନେକ୍ସଟ ଆଉ ଫେର୍ ସୁନ୍ଦର ଭିଡିଓରେ ଫେର୍ ମିଲମା, ସେତେବେଲେ ତକ୍ ଲାଗି ଜୁହାର, ଜୟ ମା ସମଲେଇ।